ନମସ୍କାର। ଆଜି ମୁଇଁ ଗୁଟେ କୁବି ନାଡ଼ର ତରକାରୀ କରିକରି ଦେଖାମି, ଯେନ୍ଟାକି ଆମେ ଫୁଲକୋବିର ନାଡ଼କେ ନାଇଁ ଖାଇକରି ଫିକି ଦେସୁଁ। ସେଟା ଆଜି ମୁଇଁ ଗୁଟେ ସ୍ୱାଦିଷ୍ଟ ତରକାରୀ କରିକରି ଦେଖାମି। ଦେଖୁନ୍ ଆଉ କରୁନ୍। ଫୁଲକୋବିର ନାଡ଼କେ ଚୁନ୍ ଚୁନା କରି କାଟିଦେବେ, ସେଥିରେ ବାଇଗଣ ଗୁଟେ କାଟିଦେବେ, ପାତଲଘଣ୍ଟା ଦୁଇ ତିନିଟା ଦେଇଦେବେ, ଆଉ ବେସାର୍ ବାଟିକରି ରଖିଥିବେ ବୋଲେ ବେସାର୍ ଦେବେ, ଯେନ୍ମାନେ ମସଲା ଖାଉଛନ୍ ମସଲା ବି ଦେବେ, ଆଉ ତାହାକେ କରବେ। ଇ କୁବି ନାଡ଼କେ ଆମେ ଫିକି ଦେସୁଁ, କିନ୍ତୁ ମୁଇଁ ଇଟା ତରକାରୀ କରୁଛେଁ, ଇଟା ବହୁତ୍ ଭଲ୍ ଲାଗ୍ସି। ଗୁଟେ ପ୍ରେସର୍ କୁକର୍ରେ ଲୁଣ ଟିକେ ଦେଇକରି ସେ କୁବି ନାଡ଼, ପାତଲଘଣ୍ଟା ଆଉ ବାଇଗନ୍କେ ସିଝେଇ ଦେବେ। ସିଝିଗଲା ପରେ ଦୁଇ ତିନିଟା ସିଟି ଦେଇଦେବା, ତାହାକେ ଓହ୍ଲେଇ ଦେବେ। ଥଣ୍ଡା କରିକରି ଗୁଟେ କଢ଼େଇରେ ସୁର୍ଷୋ ଫୁଟେଇ ଦେବେ, ବରି ଭାଜି ଦେବେ। ବରି ଟିକେ ଦେବେ ବୋଲେ ଭଲ୍ ଲାଗ୍ବା, ବାସ୍ନା ଭଲ୍ ହେସି। ବରିକେ ଲାଲ୍ ଲାଲ୍ କରି ଭାଜି ଦେବେ ଆଉ ତାହାକେ ଓହ୍ଲେଇ ଦେବେ। ଆଉ ବେଶୀ ତେଲ ଇଟା ନାଇଁ ଲାଗେ, କମ୍ ତେଲ୍ରେ ହେଇଯାଏସି ଆଉ ଖାଏଲେ ବହୁତ୍ ଭଲ୍ ଲାଗ୍ସି। ଆଜିକାଲିର୍ ଛୁଆମାନେ ଏସବୁ ଖାଏବାକେ ପସନ୍ଦ ନାଇଁ କରବାର୍, ଏଟା ସବୁ ଫିକ୍ଲା ଜିନିଷ୍ ବୋଲୁଛନ୍, କିନ୍ତୁ ଫିକ୍ଲା ଜିନିଷ୍ରେ ବି ଭଲ୍ ସ୍ୱାଦିଷ୍ଟ ତରକାରୀ ହେଇପାରୁଛେ। ଆମେ ଯେନ୍ତା ଜହ୍ନି ଚୁପାରେ ଚଟ୍ନି କରସୁଁ, ବହୁତ୍ ଭଲ୍ ଲାଗ୍ସି, ସେନ୍ତା ଫୁଲକୁବି ନାଡ଼ରେ ବି ତରକାରୀ କଲେ କି ଭଜା କଲେ ବହୁତ୍ ଭଲ୍ ଲାଗ୍ସି। ପହେଲା ପହେଲା ଯେତେବେଲେ କୁବି ମିଲୁଥିସି, ବହୁତ୍ ଦାମ୍ ଥିସି, ଆଉ ଇଟା କଅଁଲି କଅଁଲି ନାଡ଼ରେ ବହୁତ୍ ଶାଗ ଥିସି। ଇଟାକେ ଆନିକରି କରବେ ଆଉ ଖାଏବେ, ଦେଖବେ କେନ୍ତା ଲାଗୁଛେ ଯେ। ଭଲ୍ ଲାଗଲେ ମତେ ମେସେଜ୍ କରବେ, ସବସ୍କ୍ରାଇବ୍ କରବେ, ଫେସବୁକ୍ରେ ଦେଖିଥିଲେ ଫଲୋ କରବେ। କଢ଼େଇରେ ତେଲ ପକେଇଦେବେ, ତେଲ ସୁର୍ଷ ଦେଇଦେବେ, ଆଉ ଆମେ ଯେନ୍ ସିଝେଇ କରି ରଖିଥିମା ସେ କୁବି ନାଡ଼କେ ତାହାକେ ଦେଇଦେମା। ପାତଲଘଣ୍ଟା ବି ସିଝି ଯାଇଥିବା, ତାହାକେ ଭଲ୍ କରି ଟିକେ ଦବେଇ ଦବେଇ ଘାଣ୍ଟି ଦେମା, ସେଥିରେ ବରି ପକେଇଦେମା, ଆଉ ଲାଷ୍ଟରେ ଆମେ ଯେନ୍ ସୁର୍ଷୋ ବଟା ବାଟିକରି ରଖିଥିମା, ତାହା ବି ପକେଇଦେମା। ଲୁଣ ତ ଆଗରୁ ଦେଇଥିମା ସିଝାଲା ବେଲେ, ଆଉ ଯଦି ଟିକେ କମ୍ ଥିବା ବେଲେ ବି ଆମେ ଆଉ ଟିକେ ଲୁଣ ଦେମା, ହଲ୍ଦି ଦେମା, ଆଉ ତାହାକେ କର୍ମା। ଇ କୁବି ନାଡ଼କେ ଭାଜ୍ଲେ ବି ଭଲ୍ ଲାଗ୍ସି। ଇଟାକେ ଛେଚି କରି ଭାଜୁନ୍ କି ଟିକ୍ ଟିକ୍ କାଟି କରି ଭାଜୁନ୍, ଯେନ୍ତା କରି ଭାଜ୍ଲେ ବି ଭଲ୍ ଲାଗ୍ସି। ଦେଖୁନ୍ ଆଉ କରୁନ୍ କୁବି ନାଡ଼ର ତରକାରୀ। ଆଜି କେନ୍ତା ଲାଗୁଛେ ଯେ ମତେ ମେସେଜ୍ କରବେ। ବହୁତ୍ ଦେଖବାକେ ବି ଭଲ୍ ଲାଗୁଛେ ଆଉ ଖାଏଲେ ବି ଇଟା ଭଲ୍ ଲାଗ୍ସି। ଦେଖୁନ୍ ଆଉ କରୁନ୍, ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଗୁଟେ ନୂଆ ରେସିପି ନେଇକରି ଆସ୍ମି। ରହୁଛେଁ, ନମସ୍କାର।